ମହାରାଜଙ୍କର ଜୟ ହୋ। ପିଲା ଗୁଟେ ଖଞ୍ଜି ସାରିଲି ନ, ତୁଇ ଘରକେ ଯା ଶୁଇବୁ। ନାଇଁ ମହାରାଜ, ନାଇଁ ମହାରାଜ, ମତେ ଆର୍ ବର୍ଷେ ଅଛେ, ମୁଇଁ କେନ୍ତା ଯିମି? ତମେ ତ ବନ ଠିକା ନେଲା ବେଲେ କଥାବାର୍ତ୍ତା କହୁଥ। ମହାରାଜଙ୍କର ଜୟ ହୋ। ପିଲା ଗୁଟେ ଖଞ୍ଜି ସାରିଲି ନ, ତୁଇ ଘରକେ ଯା ଶୁଇବୁ। ନାଇଁ ମହାରାଜ, ନାଇଁ ମହାରାଜ, ମତେ ଆର୍ ବର୍ଷେ ଅଛେ, ମୁଇଁ କେନ୍ତା ଯିମି? ତମେ ତ ବନ ଠିକା ନେଲା ବେଲେ କଥାବାର୍ତ୍ତା କହୁଥ। ଯେନ୍ତା ଝୁରି ଛାଣି ଦେଲେ ଲୋକ୍ 3 ବରଷ 4 ବରଷ ତକ୍ ଝୁରି ମାରୁଥିସ। ହଁ ଭାଇ, ତମେ କାଁ ମରି ପଡୁଛ ହୋ? ତମେ ଏତ୍କି ବେଲ୍ କେନ୍କେ ଯାଇଥିଲ? ଏ ମହାରାଜ, ଝାଡ଼ା ଯାଇଥିଲି। ତମେ ତ ଯେତେ ଖାଇବାର ନି ହେତେ ହଗୁଛ ହୋ। ଇଟାକୁ ନରା ପୁରା ରଖିଦିଅ କାକା। ତମେ ତ ଜାଣିଛ ହୋ। ଆରେ କାକା, ଜେରକ୍ସ ଫେରକ୍ସ ସବୁ ଆଣିକରି ଆଇଛେଁ। ଇମାନେ ଫେର୍ ରହେମି ବୋଲଛନ୍ ରେ ପିଲା, ତାକରଟା ପୁରା ଆର୍ ବର୍ଷେ ଅଛେ ତେଲ୍, ତୋତେ ଅଲଗା କାମଟେ ଠିକ୍ କରିଦେମି ନ, ଯା। ତୁଇ ଗୁଟେ ଫାଲତୁ ଲୋକ୍ ବାବା, ହେଥିର୍ ଲାଗି ଆମର୍ ଗାଁନ ତୋର୍ କଥା କିଏ ବିଶ୍ୱାସ ନି କରନ୍। ଦେଖୁଛ ମହାରାଜ, ତମର୍ ଲାଗି ମୁଇଁ ଲୁକର୍ ନ ଫତୁଆ ହେଲି ନ। ନା ରେ ନ, ନା ରେ ନ, ନା ରେ ନ। ଯାସି କେନ୍ ଆଡ଼େ ଗୁଟେ କଲି ଲଗାମି। ଚିତ୍ରଗୁପ୍ତ।